Guys, welcome to my YouTube channel. ତ ଦେଖି ପାରୁଥିବ କେନ୍ତା ପକଡ଼ି ଛନା ହଉଛେ ରାତି 2 ବଜେ। ଏ ବୁଆ, ଖୋ ରେ। ହଁ, ଏ ଦେଖ, କେଚକେଚା କରି ଆଉ। ପେନ୍ ଟିକେ ଦେ ରେ। ପେନ୍ ଦେ। ବିକ୍ରମ, ତାର ମାନେ ପେନ୍ ଦେ, ପେନ୍ ଖୋଲ ଖୋଲ ହେଇଗଲେ ଫସି ଯିବୁ। କେନ୍ ପେନ୍, ହେନ୍ତେ ପେନ୍ ଦେବୁ କେଁ? କେନ୍ ଝାମେଲା ହଉଛ, ପକଡ଼ି ଛାନୁଛ, ଇ ଟିକେ ଦେଖ ତ। ଦେଖ, ଏଇ ପେନ୍ ଦଉଛନ୍, ଟିକେ ବହଲିଆ ହେଇଛେ। ଏଟା ନୁନ୍ ଦିଆ ହଉଛେ। ସୁଢ଼ା। ସୁଢ଼ା ନୁନ୍ ଏ ତତେ, ସୁଢ଼ା ନିକଲୁଛୁ, ତୁଇ ଚମକଉଛୁ ବାନ୍ଧୁ। ନୁନ୍ ଏ ଦେଖ। ମଜା ଲାଗଲା, ସୁଢ଼ା, ସୁଢ଼ା ନିକଲୁଛୁ। ଜିନିଷ ନା ହେବା। ର, ଫୁଲ୍ ଦିଆ ହେଇଛେ। ସେ ଜାନବାର ହଉଛେ, ଦେଖ ଇଆଡ଼େ ଟିକେ। ଏ ପୁସି। ଦେଖି ପାରୁଥିବ କେନ୍ତା ଚଡ଼ ଚଡ଼ ହଉଛେ ଟିକେ। ହାଇ ପାୱାର ନା ଦିଅନ ରେ, ହେଥିର୍ ଲାଗି ଚଡ଼ ଚଡ଼ ହଉଛେ। ମତେ ଦେବୁ। ଦେ ପକା, କେନ୍ତା କହୁଛୁ? ତଲକେ କର, ହେତ୍କି ଉପରୁ ପକାବୁ କେ? ହେନ୍ତା। ଛାନ ବୋ। ହଁ, ଠିକ୍ କହୁଛୁ, କର, ହେନ୍ତା କର, ଠିକ୍ କହୁଛୁ। ଇଟା କାଣା ବୁନି ଛାନବୁ କେଁ? ଇ ବୁଆ। ଏଇ ସବୁ କେ ବାନ୍ଧୁଛୁ କାଲିଆ। ମାନେ ଏଡ଼କି କରି ଯେ କୁସା କରବା। ହଲକା ହଲକା। ଠିକ୍ ଅଛି। ଏନ୍ତା କର, ଏନ୍ତା କର। ହଁ, ହଁ, ତୁଇ ମୋର୍ ମାନେ ଖାଇଲି, ଯା ମାନେ ଯିବା, ଖାଇବା। ହୁଡ଼ା କୁଦା କେଁ ହଉଛ? ଇଙ୍ଗି ଦି, ଇଙ୍ଗି ଦି, ଇଙ୍ଗି ପକା। ଏ ଚିପ୍ସ କେନ୍ ପକଡ଼ି। ଇଆ ଦେଖ କେନ୍ତା, ଇଟା ସେ ସଲା ବୁତା ହେ। ଏ ଡବଲ କର୍ମା, ଦୁଇଥର କର୍ମା ଢେକଲ ଭାଇ। ହଁ। ନୁନ୍ ନୁନା ଲାଗିଛି କି ଦେଖ। ଅଡ଼ଦ ହୋ ଟିକେ। ନାଇଁ, ଦେ ଥୁକିନି ମେ ଟିକେ ନା କିଏ ପାର। ଚା ଦେଖ କେନ୍ତା ଦିଶଲା। ଶାଗ ଭାତ, ଟର। ପାଖେ ଦେଖାର କରେଇ। ଯା ବାବୁ, ଚଟନି ବାଟି ଆଣ ଯା। କେନ୍ତା ହତଲା ହଉଛେ ଦେଖ, ଖାଇବାର ମନ। ମୋର ଭାଇ ମାନେ। ହଁ, ଗାଲି ଆମେ ତ ନାଇଁ ଖାଇବାର ନାଇଁ ଗାଲି। ହଁ, ତୁଇ ଗାଲି। ପକଡ଼ି ଛୋଟ ଛୋଟଟା ବନା, ବଡ଼ ବଡ଼ଟା ଝାଡ଼ା ହେସି। ଯୋ, ଟମାଟର ଆନବ ଯା। ଜମା ମୋଟା ହେଇଗଲା ବି ଭଲ ନାଇଁ ଲାଗେ। କେନ୍ତା ଅଛେ ଟିକେ ଦେଖବ। ହଁ ତ, ଛୋଟ ଛୋଟଟା। ହଁ, ଏଟା ଆନବୁ କାଟା। ଏଟା ତ। ଯା, ଯା, ପୂଜା।